ହ୍ୟାଲୋ ଗାଇଜ୍, କେନ୍ତା ଅଛସ୍? ମୁଇଁ ଆଶା କରବିଛେ ସବୁ ଲୋକ୍ ତମେ ବଢ଼ିଆ ରହେବାସ୍, ମୁଇଁ ବି ସବୁ ବଢ଼ିଆ ଅଛି। ଆଜି ତମକେ ନୂଆ କିଛି ଦେଖା ଦେବି ଭାଇ, ମୁଇଁ ଆଜି ଘରେ ଅଛି ବୋଲବାରେ। ଆଜି ବୋଲେ 2 ଦିନ ଭିଡ଼ିଓ ଛାଡୁଛେ, 2 ଦିନ ବନ୍ଦ ହେଇଯାଇଛେ। ବୋଲେ ମୋର ମିଶା ମୁଇଁ ସ୍ଥିତି ଛାଡ଼ଲା ଭାଇ ଲାଗି ଭିଡ଼ିଓ ବନେଇ କରି ନା ପାରି ଅଛି, ଏବେ ମିଶା ବନେଇଛେ। ଆଶା କରବି ଯେ ମୋର୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦିଆ ଭାଇ, ସବସ୍କ୍ରାଇବ୍ କରବା ମୋର ଆଶା ବିଶ୍ୱାସ ଅଛି। ସବସ୍କ୍ରାଇବ୍ ଟିକେ ଫାଷ୍ଟ କରିଦିଆ ଭାଇ, ନୂଆ ନୂଆ ଭିଡ଼ିଓ ତାର ମୋର ଆଇଲା ଅଛି ବୋଲେ ସବସ୍କ୍ରାଇବ୍ ଟିକେ କରିଦିଆ। ଆଜି ମୁଇଁ ଆମର୍ ଘରେ ଅଛି, ଟିକେ ଆମର୍ ଘର ଟିକେ ଦେଖା ଦେଖା ଫାଷ୍ଟ ଭିଡ଼ିଓ। ଦେଖି ପାରୁଛିସ୍। ଏଟା ଇଉଁ ନାଇଁ ବୋଲବାର୍ ଆଏ, ସାନ୍ ସାନ୍ ନନି ପିଲାମାନେ। ମୋର୍ ରୁମ୍ ଫାଷ୍ଟ ଦେଖେଇଦେବି। ଏଟା ଭାଇ ମୋର୍ ରୁମ୍। ଏବେ କାମ୍ କରବାର୍ ଛାଡ଼ବାର୍ ବୋଲବାର୍ ଆଏ, ଏବେ ଖାଇକଡ଼ା ଧରବାର୍ ଆଏ। କଡ଼କି ଧରବାର୍ ଏବେ। ଆର୍ ଶାବଲ୍ ଏତ୍କି ଧରବାର୍, ଆର୍ ଇ କାମ୍ ତାନେ ଘରେ ନିକଲି ପଡ଼ବାର୍ ଆଏ। ହେଲେ ଭିଡ଼ିଓ ଲାଷ୍ଟ ଯାଏଁ ଠିକ୍ ଦେଖା ଭାଇ, ଦେଖା ଦେଇଛେ। ଆର୍ ଇ ଗାଉଁଲା ଗୋଟେ, ଗାଉଁଲା ଧରବାର୍ ଏବେ। ଆରୁ ଏଇ। କାମ୍ ଥାନେ ଛାଡ଼ଲୁ ଭାଇ, ନିକଲି ପଡ଼ଲୁ। ଏବେ ଇ ବାଟେ ବୋଲବାର୍ ଆଏ, ମୋର୍ ଘର୍ ତିଆରି ହେଇଛେ। ଏଟା ଆମର୍ ଗାଁ ଦେଖି ପାରୁଛିସ୍। ଆଜି ଆମର୍ ଘର୍ ତିଆରି ହେଇଛେ, ଚାଲୁ କରଲୁ କାମ୍। ଏଟା ଟିକେ ଦେଖାଇ ଦେ ଭାଇ। ଏଟା ଲାଗି ଟିକେ ଭିଡ଼ିଓ ବନାଇ ନା ଆସିଛେ, ବନ୍ଦ ହେଇଯାଇଛି ଭିଡ଼ିଓ। ଆର୍ ଇ ଘରେ ମିଶା ଟିକେ ଗାଡ଼ି କରବା ଅଛି ବୋଲବାର୍ ଆଏ। ହେଲେ ମୋର୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦିଏସ ଭାଇ। ଦେଖାଇ ଦେଉଛି, ଦେଖ। କାମ ଚାଲୁଛି ଦେଖା। କାଲ୍ କୋଡ଼େ ଛାଡ଼ଲା ଅଛି। ଏ ସାର୍ଟ ପ୍ୟାଣ୍ଟ ଚେଞ୍ଜ କରିବି। ଇଟା ଆମର୍ ନାନା, ଦେଖିବାର ଅଛି, ସେ ବାଟେ ଖାଲ୍ ପଡ଼ିଛି ଅଛି। ଖାଲ୍ ଅନ୍ ଖଡ଼ା ହେଇଛେ ଭାଇ, ବୋଲେ 3 ଫୁଟ ଲଗା, ଏମିତି ଲମ୍ବା 3 ଫୁଟ। ଏଟା ଦେଖିପାରୁଛିସ୍, ଲଗେ ଘର୍ ତିଆରି ହେଇସି। ଭାଇମନ୍, ଆର୍ ଥରେ ଆଇବାକ୍ ପଡ଼ଲା, ମୋର ଟିକେ ସାର୍ଟ ଗୋଟେ ଚେଞ୍ଜ କରଲି, ଆର୍ ଇ ପ୍ୟାଣ୍ଟ ଗୋଟେ, ବୋଲେ କାମ୍ କରବା ଟିକେ ଏନ୍ତି ଟନ୍ ପିନ୍ଧିକେ ପଡ଼ସି ଭାଇ, କାମ୍ କରବାର ଅଛି। ଏଟା ଲାଗି ଆମର୍ ନାନା ମିଶି ଗୋଟେ ଲାଗି ମୁଁ ଟିକେ ଭିଡ଼ିଓ ବନେଇ ନାଇଁ ପାରଲି। ଆର୍ ଏବେ ଗାମଲା ଗୋଟେ ଧରବି, ଆର୍ ଇ ଶାବଲ୍ ଅଛି କାନୁ, ଏଟା ଧରିକି ଚାଲବି କାମ୍ ତାନେ। ଆର୍ ଇ କାଇଟାର କବିତା। ଆର୍ ଇ ଗାମଲା ଟିକେ ତେନ୍ ଧରି କରି ଭାଗବାର ଆଇବେ କାମ୍ ବାଟେ। ଏବେ ତ କାମ୍ କରବାର ଆଏ, କିଛି ଆରି ହେକେ ନାଇଁ ବୋଲଲା ପରା। ଏବେ କାମ୍ କରବାର ଆଇବେ। ଆରି ସବସ୍କ୍ରାଇବ୍ କରବାର ଟିକେ ନାଇଁ ଭୁଲକା ଭାଇ, ସବସ୍କ୍ରାଇବ୍ ଟିକେ କରିଦିଆସ ମୋର୍ ଚ୍ୟାନେଲ୍‌କେ, ଟିକେ ସପୋର୍ଟ କରା ଭାଇମନ୍। ଆରି ତୁମର୍ ନାଁ ମୁନ୍ ଟିକେ କମେଣ୍ଟ କରିଦିରା, ବୋଲେ ନାଁ ମୁନ୍ ଲେଖିଦେଲେ ମୁଇଁ ପୁନ୍ ଜାଣବି କି ଭାଇ ମୁନ୍ ମୋକେ ସପୋର୍ଟ କରଲେ ବୋଲିକରି। ଆରି ଟିକେ ଖାସ୍ କରିଦିରା ଭାଇ ତୁମର୍ ନାଁ ଟିକେ। ଆରି ସବସ୍କ୍ରାଇବ୍ ଟିକେ କରା ମୋର୍ ଚ୍ୟାନେଲ୍‌କେ, ସବସ୍କ୍ରାଇବ୍ ଟିକେ କରିଦିଆସ। ଆରି ଏତ୍କି ଏକା ଭାଇମନ୍, ଆର୍ କିଛି ନାଇଁ।